ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ନମସ୍କାର, ସ୍ୱାଗତ। ମୁଇଁ ସିଆରପି ଦିଦି। ଆଜି ଗୁଟେ ନୂଆ ବ୍ଲଗ୍‌ରୁ ଆରମ୍ଭ କର୍ମା ଆଜିର୍ ଭିଡ଼ିଓ। ଅଗଷ୍ଟ 25 ତାରିଖ ଦିନ ଲଖପତି ଦିଦିମାନଙ୍କର ଗୁଟେ ସମ୍ମାନିତ ସମାରୋହ ହେଇଥିଲା। ସେଟା ପ୍ରତ୍ୟେକ ବ୍ଲକ୍‌ନେ ହେଇଥିବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଜଲଗାଁવ ଠାରେ ଲାଇଭ୍ ଟେଲିକାଷ୍ଟ କଲେ ଏବଂ ପ୍ରତ୍ୟେକ ବ୍ଲକ୍‌କୁ ସେଟା ଚିଠି ମାଧ୍ୟମରେ କହିଥିଲେ ଯେ ସମସ୍ତେ ଏକତ୍ରିତ ହେବେ ଆଉ ଯେନ୍‌ମାନେ ଏସ୍ଏଚଜିର ଲଖପତିଆନ୍, ତାର୍ ମାନେ ଯେ ମାସିକେ 10,000 ଟଙ୍କା ବା ବର୍ଷ ସାରାକେ ଯିଏ ଲକ୍ଷ ଟଙ୍କା ରୋଜଗାର କରୁଛେ, ସେମାନକେ ଉତ୍ସାହିତ କରବେ ଏବଂ ସେମାନଙ୍କୁ ଯିଏ ସାହାଯ୍ୟ କରିଛେ, ଯେନ୍ ସିଆରପି ଦିଦିମାନେ, ସେମାନେ ବି ଏଥି ସମ୍ମାନିତ ହେବେ ବା ସାର୍ଟିଫିକେଟ୍ ପାଇବେ। ସେଥି ମୁଇଁ ବି ଗୁଟେ ସାର୍ଟିଫିକେଟ୍ ପାଇଥିଲି। ମୁଇଁ କେନ୍ତା ସାର୍ଟିଫିକେଟ୍ ପାଇଲି? ଆପଣମାନେ ଜାନିଛନ୍, 5 ମାସ୍ ହେଲାନ ଦରମା ନୁହେଁ ମିଲେ ସିଆରପି ମାନଙ୍କର। ମୁଇଁ ଗୁଟେ ସିଆରପି ସିଏମ୍ ହେଲେ ବି ମତେ ଲଖପତି ଦିଦିନେ କେନ୍ତା ଚୟନ କଲେ, ସେଟା ଜାନ୍ମା ଆଗକେ। ମୋର୍ ଭିଡ଼ିଓକେ ଯଦି ପ୍ରଥମ କରି ଦେଖୁଛନ୍, ତାହେଲେ ସବସ୍କ୍ରାଇବ୍ କରିଦିଅନ୍ ଏବଂ ଅଲ୍ ନୋଟିଫିକେସନ୍ ଦବେଇ ଦଉନ୍, ଏଇ ଭଳିଆ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇବେ। ମୁଇଁ କେନ୍ତା ସମ୍ମାନିତ ହେଲି ଆଉ କାଏଁଥି ସମ୍ମାନିତ ହେଲି, ସେଟା ଆପଣମାନକେ ସେୟାର କରବାର୍ ଲାଗି ଚାହୁଁଛେଁ। ମୁଇଁ ଏସ୍ଏଚଜି ଲାଗି ତ ବହୁତ କାମ କରିଛେଁ। ଏସ୍ଏଚଜି ନେ କେନ୍ତା ଉନ୍ନତି ହେବା, ସେମାନେ ଟଙ୍କା ନେଇକିରି ଆଗକେ ବିଜନେସ୍ ମାନ ଆରମ୍ଭ କରିଛନ୍ ପର୍ସନାଲ୍, ଫେର୍ ଗ୍ରୁପ୍ ୱାଇଜ୍ ଗୁଟେ ବାୟୋଫ୍ଲକ୍ କରିଛୁଁ, ଆମର୍ ନିଜର୍ ଏସ୍ଏଚଜି ନେ ବାୟୋଫ୍ଲକ୍ କରିଛୁଁ। ସେଟା ମୁଇଁ ଆଗକେ ବାୟୋଫ୍ଲକ୍ ଦେବି। ମୁଇଁ ଗୁଟେ ନିଜେ ବି ଗୁଟେ ବାୟୋଫ୍ଲକ୍ କରିଛେଁ। ଆଉ ଅଲଗା ଦୁଇ ତିନିଟା ବି ବିଜନେସ୍ କରସିଁ। କାଏଁଥି କି ଆମେ ଯଦି ନିଜେ କର୍ମା, ସେମାନକେ କହିଲେ ବି ନାଇଁ କରବାର୍। ଆମେ ଯଦି ନିଜେ କର୍ମା, ତାହେଲେ ଆଗାମୀ ଦିନେ ସେମାନେ ବି ଉତ୍ସାହିତ ହେଇକିରି କରବେ। ସେଥିର୍ଲାଗି ବୋଲି ଗୁଟେ ବାୟୋଫ୍ଲକ୍ କରିଛେଁ, ସେ ବାୟୋଫ୍ଲକ୍ ଆପଣମାନକେ ଦେଖାବି। ତାରପରେ ସିଲେଇ କରସିଁ, ସିଲେଇ କରିକିରି ବି ବେଶ୍ ରୋଜଗାର କରସିଁ, ବ୍ଲାଉଜ୍ ମାନ ସିଲାସିଁ। ଏଥର ମିଶନ ଶକ୍ତିକେ ଯାଇକିରି ମୁଇଁ ସ୍କୁଲ୍ ମାନକେ କପଡ଼ା ଦେବାର୍ ଲାଗି ବୋଲି ଲିଙ୍କ୍ କରିଦେଇଛେଁ, ଆଉ ଜଣେକେ ବି ସାଙ୍ଗ ଅଛେଁ। ତାରପରେ ଗାଁନୁ 5-10 ଜଣକେ ଶିଖାବି ବୋଲିକିରି ମୁଇଁ ଭାବିଛେଁ ଆଗକେ। ସେମାନକେ ଶିଖାଲେ ବହୁତ କପଡ଼ା ସ୍କୁଲ୍ ମାନକର୍ ଧରିକିରି ଦେଇହେବା। ତାରପରେ ଏସ୍ଏଚଜିର ମାଛ୍ ଚାଷ୍ ବି କରସୁଁ, ବାୟୋଫ୍ଲକ୍ ଦ୍ୱାରା ବି କରସୁଁ, ବନ୍ଧ ବି ନିଲାମ ନେଇଛୁଁ। ତାରପରେ ନିଜେ ମୁଇଁ ବି ଗୁଟେ ବାୟୋଫ୍ଲକ୍ କରିଛେଁ, ସେ ବାୟୋଫ୍ଲକ୍ ଆପଣମାନକେ ଦେଖାବି। ସେଥିର୍ଲାଗି ବୋଲି ଦୁଇ ତିନିଟା ଯିଏ ବିଜନେସ୍ କରିଥିବା, ସେମାନକେ ଆଗାମୀ ଦିନେ ବା ବର୍ତ୍ତମାନ ସେ ଗୁଟେ ଲଖପତି ଦିଦି, କାଏଁଥି କି ଦରମା ନି ପାଇଲେ ବି ସେଠୁ ରୋଜଗାର ପାଇବେ। ଧରୁନ୍ ଗୁଟେ ବାୟୋଫ୍ଲକ୍ କରିଛେଁ ମୁଇଁ, ସେଥି 1500 ମାଛ୍ ଛାଡ଼ିଛେଁ। 1500 ମାଛ୍‌କେ ଯଦି କେଜେ କେଜେ ହେଲେ ବି 1500 କେଜି ହେଲାନ। ଆଉ ସେଟା ଯଦି ଆପଣମାନଙ୍କର ଆଡ଼େ କେତେ ଲେଖା ରେଟ୍ ପଡ଼ୁଛେ, ଆପଣମାନେ ଜଣାବେ। ଆମର୍ ଆଡ଼େ ତ 180 ଟଙ୍କା ଲେଖା କେଜି। ଯଦି ବେପାରୀମାନକେ ଦେଲେ ବି 150 ଟଙ୍କା ଲେଖା ଦେଲେ ବି କେତେ ଟଙ୍କା ହେଲାନ 1500 ମାଛ୍‌କେ ହିସାବ କରୁନ୍। ମୋରଟା ମୁଇଁ ନୁହେଁ ଛାଡ଼େ, ଆଗାମୀ ଦିନେ ଛାଡ଼ବି। ତାରପରେ ଆଉ ଗୋଟିଏ ମୋର୍ ବି ବିଜନେସ୍ ଅଛି, ସେଟା ହେଲା ୟୁଟ୍ୟୁବ୍। ୟୁଟ୍ୟୁବ୍‌ନୁ ବେଶ୍ ପଇସା ରୋଜଗାର କରସିଁ। ଏନ୍ତା ଦୁଇ ତିନିଟା ରଖିଛେଁ, ଖାଲି ଚାକିରିକେ ଧରଲେ ନି ହଏ। ଆଗାମୀ ଦିନେ ସ୍କୁଟି ଲୋନ୍ କେନ୍ତା କରି ଛୁଟବା, ସ୍କୁଟି ଲୋନ୍ ତ ବି କରାହେଇଛେ। ସ୍କୁଟି ଲୋନ୍ ଯଦି ଡିଫଲ୍ଟର ହେଇଗଲା, ତାହେଲେ ଆମର୍ ସିବିଲ୍ ସ୍କୋର୍ କମିଯିବା। ସେଥିର୍ଲାଗି ମାସ୍‌କେ ମାସ୍ ଦେଇକେ ଲାଗ୍‌ବା। ସେଥିର୍ଲାଗି ଆମେ ସବୁ ଜାନୁଛୁଁ ଯେ କେନ୍ଠୁ ପଇସାଟା ଆସ୍‌ବା, ତାରପରେ କେନ୍ତା ଲୋନ୍ ଆନ୍‌ମା, ତାରପରେ କେନ୍ କେନେ କାଏଁ କାମ୍ କରିହେବା, ସେଟା ସବୁ ଆମେ ଜାନିପାରୁଛୁଁ। ଆଗକେ ଦେଖୁନ୍, ଇଟା ହେଲା ମୋର୍ ବାୟୋଫ୍ଲକ୍, ବାୟୋଫ୍ଲକ୍ କରିଛେଁ। ଏଟା ମୋର୍ ନାଁନେ କରିଛେଁ। ଇଥିର୍ ବିଲ୍ ଭାଉଚର୍ ସବୁ ଦେଇଛେଁ। ଆଗାମୀ ଦିନେ ଏତାର୍ ସବସିଡ଼ି ରାଶି ନୁହେଁ ପଡ଼େ, ସବସିଡ଼ି ରାଶି ପଡ଼ବା। ଏଠି ମୁଇଁ ବହୁତ ଜଲ୍ଦି ମାଛ୍ ଚାଷ୍ କରବି। ମାଛ୍ ଚାଷ୍ କରିକିରି ବେଶ୍ ଦୁଇ ପଇସା ଲାଭବାନ ହେବି ବୋଲିକିରି ଆଶା ରଖିଛେଁ। ଆପଣମାନେ ବି ଚାହିଁଲେ କରିପାରବେ। କାଁ ହେଲା କି ଆପଣମାନେ ସିଆଇଏଫ୍ ଲୋନ୍ ବି ନେଇପାରବେ ଏସ୍ଏଚଜି ମାନଙ୍କଠୁ। ଆଉ ଏଇଟା ବି ଛୋଟିଏ ଭର୍ମି କମ୍ପୋଷ୍ଟ କରିଛେଁ। ଲୋନ୍ ନେଇକିରି ଆପଣମାନେ ବାୟୋଫ୍ଲକ୍ କରିପାରବେ, ତାରପରେ ସବସିଡ଼ି ଆଇଲେ ବି ଛୁଟି ପାରବେ। ଆପଣ ଯଦି ନିଜେ ନିଜେ କରବେ, ତାହେଲେ ଏସ୍ଏଚଜି ମା ମାନେ ବି ସେଥି ଉତ୍ସାହିତ ହେଇକିରି କରବେ ଆଗାମୀ ଦିନେ। ବାୟୋଫ୍ଲକ୍‌ରୁ ଯେତେ ଆମେ ସବସିଡ଼ି ପାଏମା, CIF loan ପରିଶୋଧ କରିଦେମା। ହେଲେ ଆମେ ଆକାଉଣ୍ଟ ଦେଖିବେ ହେଲେ ଜିରୋ, କିନ୍ତୁ ଆଗକେ ଆମର୍ ପାଇବାର୍ ଆଶା ଅଛି, ଯେହେତୁ କାମ୍ ମାନେ କରୁଛୁଁ। ସେନ୍ତା ଆପଣମାନେ ବି ବିଭିନ୍ନ ପ୍ରକାର କାମ୍ ମାନେ କରୁନ୍। କେନୁ କୁକୁଡ଼ା ଚାଷ୍, ମାଛ୍ ଚାଷ୍, ଗାଈ ଚାଷ୍, କେନୁ କେନ୍ ଫର୍ମ ପକା ହେବା, CRP ହେଇଛନ୍, ସବୁ ଜାନିଛନ୍। CIF loan ବି ଆଣିପାରବେ। ସେଟା ଆନିକିରି ଆପଣଙ୍କର ବ୍ୟବସାୟ ନେ ଲଗଉନ୍, ତାର୍ ପରେ ଯାହା ସବସିଡ଼ି ପାଇବେ, ସେ ନେଇକିରି ପରିଶୋଧ କରିଦେବେ। ଏନ୍ତା ବିଜନେସ୍ ଆରମ୍ଭ କରୁନ୍ ଏବଂ ଆଗାମୀ ଦିନେ ପରେଶାନ ନାଇଁ ହଉନ୍ କି ଦରମା ବନ୍ଦ ହେଇଗଲା, ଆମେ କେନ୍ତା କରମୁ, କାଁ କରମୁ, ଏଇଟା ଚିନ୍ତା ଯେନ୍ତା ନି ଥିବା। ସମସ୍ତେ ଏନ୍ତା କରୁଛନ୍, ଆମେ ଯଦି କର୍ମା, ଆଗାମୀ ଦିନେ SHG ମା ମାନେ ଶିଖ୍ବେ ଆମର୍ଠୁ, ଆଉ ସେମାନେ ବି କରବାର୍ ଲାଗି ଚାହିଁବେ। ସେଥିର୍ଲାଗି ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ ଯେ ସମସ୍ତେ ଗୁଟେ ଗୁଟେ ବ୍ୟବସାୟ କରୁନ୍, ଗୁଟେ ବୋଲିକିରି ନି, ଦୁଇଟା ତିନିଟା ବି କରୁନ୍, ଯେନ୍ଟାକି ଗୁଟେଠୁ ଯଦି ଆପଣ ରୋଜଗାର କରି ନି ପାରଲେ, ଆଗାମୀ ଦିନେ ଆଉ ଗୁଟେନୁ ରୋଜଗାର କରବେ ଏବଂ ଲଖପତି ଦିଦି ହେବେ। ସରକାର ସୁଯୋଗ ଦେଇଛନ୍, ଆମେ କାଏଁଜେ ହାତଛଡ଼ା କର୍ମା? ଆମର୍ଠୁ ସେମାନେ ଅନୁପ୍ରାଣିତ ହେବେ SHG ମା ମାନେ। ମୋର୍ ଭିଡ଼ିଓ କେନ୍ତା ଲାଗଲା ଆପଣମାନକେ? ଯଦି ଭଲ୍ ଲାଗିଥାଏ ହେଲେ କମେଣ୍ଟ କରୁନ୍ ଆଉ ସେୟାର କରୁନ୍ ସାଙ୍ଗସାଥି ମାନକେ, ସବସ୍କ୍ରାଇବ୍ କରୁନ୍।